Welcome back to ମୋର୍ ଫେର୍ ଗୁଟେ ନୂଆ ବ୍ଲଗ୍ ଥି। ଓ hey guys, welcome back to ମୋର୍ ଫେର୍ ଗୁଟେ ନୂଆ ବ୍ଲଗ୍ ଥି। ତ ଗାଇସ୍, ମୁଇଁ ଆଶା କରମି ଯେ ଆପଣମାନେ ସଭେ ଭଲରେ ଥିବେ, ଘରେ ସେଫ୍ରେ ଥିବେ। ମୁଇଁ ଫେର୍ ଭଲରେ ଅଛେଁ। ତ ଗାଇସ୍, ଇଟା ଏଛେନ୍ ଟାଇମ୍ ହଉଛେ 9 ବାଜିଛେ। ଏଛେନ୍ ମୁଇଁ ବ୍ଲଗ୍ ଷ୍ଟାର୍ଟ କରିଛେଁ। ଗାଇସ୍, ଦେଖେଇଦେମି, ଏଛେନ୍ ତ ବାଦଲ ପାଗ କରିଛେ, ହେନ୍ତା ହିଁ ପୁରା ବହୁତ ରାତିକେ ଧୁକା ଆଉଥିଲା ବହୁତଟେ। ଆଉ ଆମେ ଆଇଦେ କୁକୁର୍ ମାନେ ଅଛନ୍, ଦେଖେଇଦେମି। ଆଦେ ମୋର୍ ପଦ୍ଦି, ଏଇଟା କୁକୁର୍ ଶୋଇଛେ, ଆଉ ମୁଇଁ ଇନେ ଅଛେଁ, ବ୍ଲଗ୍ ବନଉଛେଁ। ତ କିଛି ଦେଖମା ଆଗଦି କାଣା ହଉଛେ। ତ ବ୍ଲଗ୍ ତେ କଣ୍ଟିନ୍ୟୁ ବନି ରହ। ମୁଇଁ ଫେର୍ ଭଲରେ ଅଛେଁ। ତ ଗାଇସ୍, ଇଟା ଏଛେନ୍ ଟାଇମ୍ ହଉଛେ 9 ବାଜିଛେ। ଏଛେନ୍ ମୁଇଁ ବ୍ଲଗ୍ ଷ୍ଟାର୍ଟ କରିଛେଁ। ଗାଇସ୍, ଦେଖେଇଦେମି, ଏଛେନ୍ ତ ବାଦଲ ପାଗ କରିଛେ, ହେନ୍ତା ହିଁ ପୁରା ବହୁତ ରାତିକେ ଧୁକା ଆଉଥିଲା ବହୁତଟେ। ଆଉ ଆମେ ଆଇଦେ କୁକୁର୍ ମାନେ ଅଛନ୍, ଦେଖେଇଦେମି। ଆଦେ ମୋର୍ ପଦ୍ଦି, ଏଇଟା କୁକୁର୍ ଶୋଇଛେ, ଆଉ ମୁଇଁ ଇନେ ଅଛେଁ, ବ୍ଲଗ୍ ବନଉଛେଁ। ତ କିଛି ଦେଖମା ଆଗଦି କାଣା ହଉଛେ। ତ ବ୍ଲଗ୍ ତେ କଣ୍ଟିନ୍ୟୁ ବନି ରହ। କେନ୍ ଗଛ୍ ଦେଖା, ଗଛ୍ ଦେଖା ଯାଇଛେ। जादू ओहो, कहीं जिस्म की खुशबू आहा। ପଇସା। ଆଉ ଗୁଟେ ଆଇଲା ନା, ଆଇଲା। ଏଇଠି କେବେ ପଳେଇବା? କାଣା ହେଇଛେ ଜୀବନ ଦେଖା? କୁନ୍ଦୁରୁ କେବେ ପଳବା? କାଇଛେ? ଇ ଗଛେ। ଏଇଟା କେବେ କୁନ୍ଦୁରୁ ପଳବା? ଏଇଟା କେବେ କୁନ୍ଦୁରୁ ପଳବା କା? କୁନ୍ଦୁରୁ ଏଇଟା କେବେ ପଳବା? ଇଟା କୁନ୍ଦୁରି ଗଛ ନୁହେଁ। କାଁ ଗଛ? ଇଟା ହଉଛେ ପଦମ୍ ଗଛ୍। ଜାନଲୁ, ପଦମ୍ ଗଛ୍। ହଁ? କାଇକୁରି। କେନ୍ କାଣେ, ମୁଇଁ ତ କିଛି ନାଇଁ ଜାନେ। ଚାଣ୍ଟି ବସ୍ତି, ଇନେ ନୂଆ ବସ୍ତିଟେ ବନଉଛନ୍ ଚାଣ୍ଟି ମାନେ। ନୂଆ ବସ୍ତି ଦେଖିଆ ଚାଣ୍ଟି ମାନଙ୍କର। ଦେଖିଆ ନୂଆ ବସ୍ତି ସିପୁନ୍। ଚାଣ୍ଟି ମାନଙ୍କର ନୂଆ ବସ୍ତି। ନୂଆ ବସ୍ତି। ଆଙ୍ଗୁଠି ତୁଲି ଦିଅ। ଆଙ୍ଗୁଠି ତୁଲି ଦିଅ ତ। କାଁ କରବୁ ଆମ୍ ଥି? ତୁଇ କାଁ କରବୁ? ଖାଇମି। ନି ଖା। ତୁଲି ଦିଅ। ତୁଲି ଦିଅ। ତୁଲି ଦିଅ। ତୁଲି ଦିଅ। A few moments later. ଦେଖି, ଇଟା ଅଛେ ଆମ୍ ଗଛ୍ ଥି। ସେଟା ଆମ୍ ତୁଲଲୁ ଆମେ ବହୁତଟେ। ଆଙ୍ଗୁଠି ତୁଲ ନା। କାଣା ଆମ୍ ତୁଲ? ଇଦି ଆମର ପିଛିଆ। ଲେମୁ କେଡ଼େ ବଡ଼ ବଡ଼ ହେଲାନ ମାରେ। ନା? ଲେମୁ କେଡ଼େ ବଡ଼ ବଡ଼ ହେଲାନ। ଦେଖ। ଏଛେନ୍ ଆମେ ଯାଉଛୁଁ।